ସ୍ୱାଗତ କରବାର୍ ଲାଗି ପଡ଼ବା। ତ ଜୋରଦାର ତାଳି ଦେଇକି ଭାଇକେ ସ୍ୱାଗତ କରୁଛେଁ। ସବକୁ ମୋର୍ ନୂଆଖାଇ ଜୁହାର। ମୋର୍ କବିତା ହଉଛେ ନୂଆଖାଇ ଆର୍ ମୋର୍ ବଡ଼ି। କେତେ ଶ୍ରଦ୍ଧା ଥି ମୋର୍ ବଡ଼ି ଘରକେ ଯାଇଥିଲି ମୁଇଁ ବୁଲି। ନୂଆଖାଇ ଜୁହାର ବୋଲିବ ବୋଲି ମୁଡ଼ିଆଟେ ଦେଲି ମାରି, ମୁଡ଼ିଆଟେ ଦେଲି ମାରି। ବୁଢ଼ାଟେ ହେଇତା ବୋଲି ମୋର୍ ବଡ଼ି ରୋଷ ରୋଷ ଦେଲା କାନ୍ଦି। ବୁଢ଼ାଟେ ହେଇତା ବୋଲି ମୋର୍ ବଡ଼ି ରୋଷ ରୋଷ ଦେଲା କାନ୍ଦି। କେନ୍ତା ହେଲା ଯେ କାନ୍ଦୁଛେ କା ବୋଲି ଦେଲି ମୁଇଁ ପଚରେଇ, ଦେଲି ମୁଇଁ ପଚରେଇ। ମତେ କହେଲା, ତୋର୍ ଦଦା ବହୁ ହେଇଛନ୍ କରବାସି। ସେ ମତେ କହେଲା, ତୋର୍ ଦଦା ବହୁ ହେଇଛନ୍ କରବାସି, ଭିଡିଓ କଲିଂ ଜୁହାର କରୁଛନ୍, ଘରକେ ନାଇଁ ଆସି, ଭିଡିଓ କଲିଂ ଜୁହାର କରୁଛନ୍, ଘରକେ ନାଇଁ ଆସି। ପାଠ ପଢ଼ାଲି ଚାକରି କଲା, ଚାକରିଆ ବହଟେ ଆନଲି। ପାଠ ପଢ଼ାଲି ଚାକରି କଲା, ଚାକରିଆ ବହଟେ ଆନଲି, ହେଲେ ନୂଆଖାଇ ଦିନ ବି ନି ଆସନ୍ ବୋଲି ହେଟା ମୁଇଁ ନାଇଁ ଜାନିଥିଲି, ହେଟା ମୁଇଁ ନାଇଁ ଜାନିଥିଲି। ଗଣେଶ ପୂଜା ଦିନ ଫୋନ କଲି ଯେ ସ୍କୁଲେ ଅଛେ ବଏଲା। ଗଣେଶ ପୂଜା ଦିନ ଫୋନ କଲି ଯେ ସ୍କୁଲେ ଅଛେ ବଏଲା, ବେଲବୁଡ଼ାକେ ଫୋନ କଲି ଯେ ମୋର୍ ବହ ଉଠାଲା, ବେଲବୁଡ଼ାକେ ଫୋନ କଲି ଯେ ମୋର୍ ବହ ଉଠାଲା। ମୁଇଁ ପଚରାଲି, ହଏ ଗୋ ବହ, କେତେ ଦୂର ହେଇଛ? ମୁଇଁ ପଚରାଲି, ବେଲ୍ ବୁଡ଼ଲାନ, ହଏ ଗୋ ବହ, କେତେ ଦୂର ହେଇଛ? ମୋର୍ ନାତି ମୁହଁକେ ନୂଆ ଲାଗଲାନ, ଜଲଦି କଲା ଆସ, ତମେ ଜଲଦି କଲା ଆସ, ତମେ ଜଲଦି କଲା ଆସ। ସେ ମତେ କହେଲା, ତମର୍ ପୁଅର୍ ତ ଉସ୍ତାଦ ନେଇ, ତମର୍ ପୁଅର୍ ତ ଝନେ ଉସ୍ତାଦ ନେଇ, ଛୁଟି ବି ନେଇ ନ ଜହ। ଧାନ କିନେ କୁଣା ଘିନି ଆନିକରି ନୂଆଖାଇ ଦେମୁ, ଚଲେଇ ଦେମୁ ନ। କେନ ଆର୍ ଯେଇ ହଉଛେ କହ, କେନ ଆର୍ ଯେଇ ହଉଛେ କହ। ଇ କଥା ଶୁନି ମୋର୍ ଆଁଖିନୁ ପାନି ବୋହିଗଲା। ଇ କଥା ଶୁନିକରି ମୋର୍ ଆଁଖିନୁ ପାନି ବୋହିଗଲା, ଅନତ୍ କାନି ଭିଜିଗଲା। କାଣା କହେମି, କେନ୍ତା କହେମି, ଜନା ନେଇ ଗଲା। କାଣା କହେମି, କେନ୍ତା କହେମି, ଜନା ନେଇ ଗଲା। ମୁଇଁ କହେଲି କି ଦେଖ, ଦେଖ ରେ ବହ, ଇ କଥା ମୋର୍ ପୁଅକେ କହିଦେବୁ, କହିଦେବୁ ମୋର୍ ପୁଅକେ, କେଭେ କାଲେ ମରି ହଜି ଗଲେ ଯେନ୍ତା ହଉ ହେଲେ ହେବା। କହିଦେବୁ ମୋର୍ ପୁଅକେ, କେଭେ କାଲେ ମରି ହଜି ଗଲେ ଯେନ୍ତା ହଉ ହେବା, ମାଏର୍ ମୁଠେ ନେଇ ଦେବା ବଏଲେ ଲୋକ୍ ଲଜା କେତେ ସହବା, ମାଏର୍ ମୁଠେ ନେଇ ଦେବା ବଏଲେ ଲୋକ୍ ହସା କେତେ ସହବା। ସହରେ ଖାଲି ଲୋକ୍ ଡକେଇ କରି ସଭା କାରଜ ନାଇଁ କରବା। ସହରେ ଖାଲି ଲୋକ୍ ଡକେଇ କରି ସଭା କାରଜ ନାଇଁ କରବା। ଗାଁକେ ଆସି ମୁଡ୍ ମୁଡି କରି ଗାଁ ଲୋକକୁ ଭାତ ଦାଇଲ ଟିକେ ଦେବା, ଗାଁ ଲୋକକୁ ଭାତ ଦାଇଲ ଟିକେ ଦେବା। ଇ କଥା ଶୁନିକରି ମୋର୍ ମୁଡଟା ଦମ ଦମ କଲା। ଇ କଥା ଶୁନିକରି ମୋର୍ ମୁଡଟା ଦମ ଦମ କଲା। ଏକ ତରାନୁ ନାଇଁ ଜାନିକରି ଲହ ବୋହିଗଲା, ଲହ ବୋହିଗଲା, ଲହ ବୋହିଗଲା। ଧନ୍ୟବାଦ।